ଆଜି ହେଉଛେ ଏପ୍ରିଲ ମାସର 30 ତାରିଖ। ଆଜି ହେଉଛେ ଚାଷୀମାନଙ୍କର ଖୁସି ଦିନ। କେନ୍ ଖୁସି ଦିନ? ଆଜି ହେଉଛେ, ଆପଣମାନେ ଜାନିଥିବେ, ଅକ୍ଷି ତୃତୀୟା। ତ ଇ ଅକ୍ଷି ତୃତୀୟାରେ ଯେନ୍ଟାକି ସରକାର ପଇସା ଦେବାକେ ଯାଉଛନ୍। ଆଉ କେନ୍ ଯୋଜନାରୁ ପଇସା ପାଇବେ, ଆପଣମାନେ ଯେନ୍ଟାକି ଜାନି ବି ସାରିଥିବେ। ଯେନ୍ ଯୋଜନାଟା ହେଉଛେ CM କିଷାନ ଯୋଜନା। ଆପଣମାନେ ତ ଜାନିଛନ୍, ଆଗରୁ ଯେନ୍ଟାକି କାଲିଆ ଯୋଜନା ଚାଲିଥିଲା, ଏବେ ଯେନ୍ଟାକି CM କିଷାନ ଯୋଜନା ନାଁଟା ପରିବର୍ତ୍ତନ ହେଇସାରିଛେ। ଆଉ ଆପଣମାନେ ଜାନିଥିବେ, ଯେନ୍ଟାକି କାଲିଆ ଯୋଜନାରେ ଯେନ୍ତା ପ୍ରତିବର୍ଷ ଦୁଇ କିସ୍ତି ମିଲୁଥିଲା, CM କିଷାନ ଯୋଜନାରେ ବି ପ୍ରତିବର୍ଷ ଦୁଇ କିସ୍ତି ମିଲୁଛେ। ଯେନ୍ଟାକି ଗୁଟେ କିସ୍ତି ମିଲସି ନୂଆଖାଇ ଦିନ, ଆର୍ ଗୁଟେ କିସ୍ତି ମିଲସି ଅକ୍ଷି ତୃତୀୟା ଦିନ। ତ ଆଜି ଯେନ୍ ଅକ୍ଷି ତୃତୀୟାଟା ଅଛେ, ଆଜି ହେଉଛେ ଚାଷୀମାନଙ୍କର ଖୁସି ଦିନ। କେନ୍ ଖୁସି ଦିନ? ଦେଖୁନ୍, ଆଜି ଯେନ୍ଟାକି CM କିଷାନ ଯୋଜନାର ପଇସା ସରକାର ଦେବାକେ ଯାଉଛନ୍। ତ ଆପଣମାନେ ବି ଯଦି CM କିଷାନ ଯୋଜନା ଟଙ୍କା ପାଉଛନ୍, ଆପଣମାନେ ବି ଯଦି CM କିଷାନ ଯୋଜନାର ହିତାଧିକାରୀ ଅଛନ୍, ଆଜି ଯେନ୍ଟାକି ଆପଣମାନେ CM କିଷାନ ଯୋଜନାର ପଇସା ପାଇବେ। ତ ଦେଖୁନ୍, ଯେନ୍ଟାକି ଆପଣମାନେ ଜାନି ସାରିଥିବେ, ତ ଆଜି ହେଉଛେ ସେ ଅକ୍ଷି ତୃତୀୟା। ଆଜି ଆପଣମାନେ CM କିଷାନ ଯୋଜନାର 2000 ଟଙ୍କା ପାଇବାକେ ଯାଉଛନ୍। ଯେନ୍ମାନଙ୍କର ଖାତା DBT active ଥିବା, ଯେନ୍ମାନେ ଯୋଗ୍ୟ ହିତାଧିକାରୀ ଥିବେ, ଆଜି ସେମାନେ ପଇସା ପାଇବେ। ଆର୍ ଗୁଟେ କଥା ଯେନ୍ଟାକି ଆପଣମାନେ ଜାନି ସାରିଥିବେ ଯେ CM କିଷାନ ଯୋଜନା ଟଙ୍କା ଗଲା କିସ୍ତିରେ ଯେନ୍ ମିଲିଥିଲା, ଆପଣମାନେ ଜାନିଥିବେ, ସେପ୍ଟେମ୍ବର ମାସର 8 ତାରିଖ ଦିନ। ଆଉ ସେ ସେପ୍ଟେମ୍ବର ମାସ 8 ତାରିଖ ଦିନ ଥିଲା ନୂଆଖାଇ ଦିନ। ତ ନୂଆଖାଇ ଦିନ ଯେନ୍ଟାକି ସରକାର ପଇସା ରିଲିଜ୍ କରିଥିଲେ CM କିଷାନ ଯୋଜନା ଟଙ୍କା। ତ ସେଥିଲାଗି ଦେଖୁନ୍, ଆପଣମାନେ ଜାନି ସାରିଥିବେ ଯେ CM କିଷାନ ଯୋଜନା ଟଙ୍କା ଯେତେବେଲେ ସରକାର ରିଲିଜ୍ କଲେ, 8 ତାରିଖ ଦିନ ସରକାର ପଇସା ଛାଡ଼ିଦେଲେ ସମସ୍ତଙ୍କର ପାଖକେ, କିନ୍ତୁ ସମସ୍ତଙ୍କର ପାଖକେ ଖାତାକେ 8 ତାରିଖ ଦିନ ପଇସାଟା ନାଇଁ ପହଞ୍ଚି। ତ ଠିକ୍ ସେ ହିସାବେ ଯଦି ଦେଖମା ବେଲେ, ଆଜି ଯେନ୍ଟାକି ସରକାର ପଇସା ରିଲିଜ୍ କରବେ CM କିଷାନ ଯୋଜନାର, ତ ଆଜି ସମସ୍ତଙ୍କର ପାଖକେ ଯଦି ପଇସାଟା ନାଇଁ ପହଞ୍ଚିବା, କାଲି ଯେନ୍ଟାକି 1 ତାରିଖ ହେଉଛେ, ମେ ମାସର 1 ତାରିଖ, କାଲି ଆପଣଙ୍କର ପାଖକେ ସୁନିଶ୍ଚିତ ଭାବେ ପଇସାଟା ପହଞ୍ଚିଯିବା। କାଏଁ ଯେ ବେଲେ ଦେଖୁନ୍, ଗଲା କିସ୍ତିରେ ଯଦି ଦେଖମା, ସରକାର ଦେଇଥିଲେ 8 ତାରିଖ ଦିନ ପଇସା ସମସ୍ତଙ୍କର ପାଖକେ, କିନ୍ତୁ କାହାରି ପାଖକେ ବି 8 ତାରିଖ ଦିନ ପଇସାଟା ନାଇଁ ପହଞ୍ଚି କରି ସେପ୍ଟେମ୍ବର ମାସର 9 ତାରିଖ ଦିନ ସମସ୍ତଙ୍କର ପାଖକେ ପଇସାଟା ପହଞ୍ଚିଥିଲା। 8 ତାରିଖ ଦିନ ସରକାର ପଇସା ରିଲିଜ୍ କଲେ, ସରକାର ପଇସା ଛାଡ଼ିଥିଲେ, ତାର୍ ଆର ଦିନ ଯେନ୍ଟାକି ସରକାର ସମସ୍ତଙ୍କର ପାଖକେ ଖାତାକେ ଟ୍ରାନ୍ସଫର୍ କରିଥିଲେ ପଇସାଟା। କିନ୍ତୁ 8 ତାରିଖ ଦିନ ସରକାର ପଇସା ଦେଇଥିଲେ ଆଉ 9 ତାରିଖ ଦିନ ସମସ୍ତଙ୍କର ଖାତାକେ ପଇସାଟା ପହଞ୍ଚିଥିଲା। ତ ଇ ହିସାବରେ ଆଜି ଯେନ୍ଟାକି ହେଉଛେ ଅକ୍ଷି ତୃତୀୟା, ଆଉ ଆଜି ଯେନ୍ଟାକି ହେଉଛେ CM କିଷାନ ଯୋଜନାର ସେକେଣ୍ଡ କିସ୍ତି, ପରବର୍ତ୍ତୀ କିସ୍ତିଟା ଆସବାକେ ଯାଉଛେ। ଆପଣମାନେ ଯଦି CM କିଷାନ ଯୋଜନାର ହିତାଧିକାରୀ ଅଛନ୍, ଆପଣମାନେ ଯେନ୍ଟାକି ଆଜି ପଇସା ପାଇବେ। ତାର୍ ସଙ୍ଗେ ଦେଖୁନ୍, ଆପଣମାନେ ଆଜି ଯେନ୍ ପଇସାଟା ପାଇବେ, ତ ଆଜି ସରକାର ସୁନିଶ୍ଚିତ ଭାବେ ପଇସା ଛାଡ଼ବେ ସମସ୍ତଙ୍କର ପାଖକେ, ସମସ୍ତଙ୍କର ଖାତାକେ। ତ ଆପଣଙ୍କର ଖାତାକେ ଯଦି ଆଜି ପଇସାଟା ନାଇଁ ପହଞ୍ଚୁଛେ ବେଲେ ଯେନ୍ଟାକି ଦେଖୁନ୍, କାଲି ସୁନିଶ୍ଚିତ ଭାବେ ଆପଣଙ୍କର ପାଖକେ ପଇସାଟା ପହଞ୍ଚିବା। କିନ୍ତୁ ଆଜି ସରକାର ସୁନିଶ୍ଚିତ ଭାବେ ଯେନ୍ଟାକି ରିଲିଜ୍ କରବେ, ସମସ୍ତଙ୍କର ପାଖକେ ପଇସାଟା ଦେଇଦେବେ, ବ୍ୟାଙ୍କକେ ଆଜି ଟ୍ରାନ୍ସଫର୍ କରବେ ସରକାର। ଯଦି ଆପଣଙ୍କର ପାଖକେ ଆଜି ବ୍ୟାଙ୍କ ଟ୍ରାନ୍ସଫର୍ ନାଇଁ କରୁଛେ ବେଲେ କାଲକେ ଆପଣଙ୍କର ପାଖକେ ସୁନିଶ୍ଚିତ ଭାବେ ପଇସାଟା 10ରୁ 12 ବଜେ ଭିତରେ ଗ୍ୟାରେଣ୍ଟି ଭାବେ ଆସିଯିବା। ଆପଣମାନେ ଯଦି DBT active କରିଛନ୍, କାଲକେ ସୁନିଶ୍ଚିତ ଭାବେ ଆପଣଙ୍କର ପାଖକେ ପଇସା ପହଞ୍ଚିବା। ଆଜି ଯେନ୍ଟାକି ସରକାର ପଇସା ଦେବେ, ହୁଏତ ଆଜି ନାଇଁ ପହଞ୍ଚୁଛେ ଆପଣଙ୍କର ପାଖକେ, ପହଞ୍ଚି ବି ପାରେ, ନାଇଁ ବି ପହଞ୍ଚି ପାରେ। ଆପଣମାନେ ୱେଟ୍ କରବେ, କାଲକେ ଯେନ୍ଟାକି ଆପଣଙ୍କର ପାଖକେ ପଇସା 100% ପହଞ୍ଚିଯିବା।